ନୂଆ ନୂଆ ଭିଡିଓ ବନାଉଛେ ଛନେକ ତ। ପିଲା ଲୋକର୍ ମାନେ କନେ କୁଡ଼ି ଆନିକରି କନେ। ଦିନ କାଟଲେ ହେଲା ନାଇଁ। 900 mm ଗୋଲ୍ଡ ଜନ୍ଦ୍ରା 2026 ମସିହାରେ ଲଗେଇଛୁ ଫାର୍ଷ୍ଟ ଟାଇମ୍ ଆମେ। ଆମେ ଖତ୍ ଦେବୁ। ଖରା ମିଶା ଭୟଙ୍କର ହେଲାନି, ଆମର୍ ବାଇ ଛାଡ଼ଲାନି ଆଜି। ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆଶା କରୁଛେଁ ସବ୍ ଭଲରେ ରହେବାସ। ତ ମୁଇଁ ମୋର୍ ନୂଆ ଭିଡିଓ ସବକେ ସ୍ୱାଗତ କରିବିଛେ। ଗାଇସ୍, କିଛି ଦିନ ହେଲା ମୁଇଁ ଭିଡିଓ ନାଇଁ ବନେଇ ପାରିଲି, କାଇଁ କାଜେ ବୋଲେ ମୋର୍ ମ୍ୟାରେଜ୍ ହେଲା। ତ ମ୍ୟାରେଜ୍ ଲାଗି ବୋଲି କରି ମୁଇଁ ବେଡ଼ା ବେଡ଼ା ମିଶା ନାଇଁ ଆଇଲି। ତ ଆଜି ବହୁତ ଦିନ ପରେ ଆଇଲି। ତ ଦେଖା, ତମକେ ଦେଖାଇବି ଆଜି ଆମର୍ ମକା ବାଡ଼ି କେତେ ଟେଙ୍ଗ ହେଲା, ଫୁଲ୍ ନିକରଲା କି ନାଇଁ ନିକରଲା, ସେ ବାଡ଼ି ପହଞ୍ଚିଲେ ଏକା ଜଣା ପଡ଼୍ସି। ତ ଚାଲ ଯିବା, ମକା ବାଡ଼ି ଯିବା। ଆର୍ ଆମର ସାର୍ ଦେବୁ, ଫାଇନାଲ୍ ଡୋଜ୍ ୟୁରିଆ ଖତ ଦେଇଦେବୁ। ଆର୍ ବର୍ଷା ମିଶା ହେଲା, ପାନି ନାଇଁ ଖେଲାବୁ ବେ। ତ ଚାଲ ଯିବା। ତ ଦେଖତେ ରହେବା, ସେତ୍କି ଡେଙ୍ଗ ହେଇଗଲା ସେ ଆମର୍ ଜନ୍ଦ୍ରା ଗଛ୍। ଓରେ ବାବା, ଇ ବାଟଲେ ୟୁରିଆ ସାର୍ ଖତ୍ ଧରି ଆଇଲେ ଆମର୍ ସାନ ବାବା ଆରି ଆମର୍ ଭାଇ ଟ୍ରାକ୍ଟର ନେ। ଦେଖତେ ରହେବାସ୍। ଆର୍ ଜନ୍ଦ୍ରା ଗଛ୍ ଦେଖା, କେତେକ୍ ଡେଙ୍ଗ, ଫୁଲ୍ ନିକଲି ସାରଲା ପୁରା ଲାଗିଛେ। ଜନ୍ଦ୍ରା ଗଛ୍ ଢୁଲି ଗଲା ପାନି ପବନ ଲାଗି କେଟ୍ଟା। କାଁ ଏଟା ଅଲିରେ ଆଲିଟା। ଦେଖା, ଗାଏ ଅଲିରେ କି କେନ୍ତା ହେଲେ। ଫୁଲ୍ ନି କରୁଛେ, ଜନ୍ଦ୍ରା ମିଶା ଭଲ୍ ଆଛେ। ଆଉ କାଇଁ ମୋବାଇଲ ଫୋବାଇଲ ଏବେ ରୋଲ୍ ନାଇଁ କରତା। ନୂଆ ନୂଆ ଭିଡିଓ ବନାଉଛେ ଛନେକ ତ। ପିଲା ଲୋକର୍ ମାନେ କନେ କୁଡ଼ି ଆନିକରି କନେ। ଦିନ କାଟଲେ ହେଲା ନାଇଁ। ଖତ୍ ଦେଲେନି ସନ୍ଦ ରାଜା। ଆର୍ ଭିଡିଓ କରି ଆର୍ ଛାଡ଼ି। ଛାଡ଼ବି ପିନା ରା ୟୁଟ୍ୟୁବ ଟା। ଆଜ୍ ମୋର୍ ଖତ୍ କେ ନି ଗଲା ଢାଲି କରି। ଏତ୍କି ଅଲସିଆ ଏମାନେ ଦେଖନି। ବାଇ ଛାଡ଼ି ଗଲାନି, ଦେଖା ଜନ୍ଦ୍ରା ଗଛ୍ ଏତକ ଡେଙ୍ଗ। ଇ ଭିତରେ ଆମ ଖତ୍ କେ ବିଛଲୁନି ବଲ୍ ବାରା ନେ ନା। କଠିନ ରାପ ଦୀପ୍ତା। ଦେଖତେ ରହେବାସ୍, ମୁଇଁ ବର୍ତ୍ତମାନ ଇଏ ଖତ୍ ବାଡ଼ି ରାପଲି, ଆରେ ଏବେ ଜନ୍ଦ୍ରା ବାଡ଼ି। ଆଜ୍ ସୁନ୍ଦର ଅଜା ମିଶା ଗଲା ବେ ଆଗେ ଆଗେ। ଆମେ ଖତ୍ ଦେବୁ। ଖରା ମିଶା ଭୟଙ୍କର ହେଲାନି। ଆମର୍ ବାଇ ଛାଡ଼ଲାନି ଆଜି। ଲାଟା ପୁଟା ମିଶା ଆଛେ, ବର୍ଷା ହେଇଗଲା ଆଛେ, କାଦ। ଓ, ଆମର ମକା ବାଡ଼ିକୁ ଟିକେ ଦେଖିଦିଅ ଉପରୁ। ଏଟା ମୁଣ୍ଡାର ମକା। ହିରି ଉପରେ ଚଢ଼ଲେଛେ ହେଲେ ମିଶା ଜନ୍ଦ୍ରା ଗଛ୍ ଦେଖା ନାଇଁ ଦେଇଛେ। ଆର୍ ଏଥି କେନ୍ତା କରି ଖତ୍ ଦେବୁ? ବାଇ ଛାଡ଼ି ଗଲାନି। କୋନ୍ ବାଟ ଗଲାସ୍? ବାବା ରେ। ଦେଖା, ଆର୍ ଏଲେ ତମକେ ଦୁଇ ଗଛେ ମକା ଧରଲା ସେ ଦେଖା, ପୁରା ସରୁ ହେଇକରି ମକା ଦୁଇ ଦୁଇଟା ହେଇଛେ। ମୁସଲି ମିଶା ନାଇଁ ହେଲା ସେ, ଷ୍ଟାର୍ଟିଂ ହେଲା ସେ ବର୍ତ୍ତମାନ। ତ ଗାଇସ୍, ଦେଖତେ ରହେବାସ୍, ଖରା କାଜେ ପୁରା ପସନା ଫୁଟଲାନି, ପୋଛି ହେଲି ଅଲପ। ଆରେ ବାଇ ଛାଡ଼ି ଗଲାନି। ଆରେ ବାଟେ ଦେଖା ଜନ୍ଦ୍ରା ଗଛ୍ ପୁରା ମେଚା ବାହାରିଛେ। ଆରେ ଆମର ଭାଇ ବାଟେ ଖତ୍ ସରଲା ଆନିକେ ଆଇଲା ଛେ, ଢାଲଲାନି। ଆର୍ ମୁଇଁ ମିଶା ଏବେ ଖତ୍ ଧରିକିନା ଦେବୁ। ତ ଦେଖା ମକା କେଡ଼େକ୍ ଲେଖାନ୍ ହେଲାନି ଏବେ। ଜନ୍ଦ୍ରା ଘେଡ଼ା ସାଇଜ୍ ଟିକେ ଛୋଟ ଆଛେ, ଧୀରେ ଧୀରେ ବଢ଼ିଛେ ଆରି। ତ ଆମର ଏଇଟା ଦେଉ ଦେଉ ଆମର ବାଇ ଛାଡ଼ି ଗଲା ବଲ୍ ବାରା, ଖରା କେନ୍ତା ହେଉଛି, ପସନା ଝାର ଘସରି ଯାଉଛି। ଏ ଖରା ଯାଉଛି ଦୋସ୍ତ, ଦେଖି ପାରୁଥିବେ ଖରା କେନ୍ତି ହେଉଛି। ଆରେ ଏଇ ମକା ଏଇଟା ସରିଲା, ପତୁଛି ସିଆଡ଼େ ଲାଷ୍ଟରେ। ମୁଇଁ ଯିବି ଖତ୍ ପାଇଁ ଗାଡ଼ି ପାଖରେ। ଦେଖତେ ରହ, ଗାଡ଼ିର ମୁଣ୍ଡି ଦେଖା ଦେଲାନି। ତମେ ଏତେକ୍ ମେହନତରେ ମୁଇଁ ଭିଡିଓ ବନାଉଛି ତମ ପାଇଁ, ତମେ ଟିକେ ସପୋର୍ଟ କରା ଗାଇସ୍। ଆରେ ଭିଡିଓ ଭଲ ଲାଗଲେ ସେୟାର କରା, ଚ୍ୟାନେଲକେ ସବସ୍କ୍ରାଇବ କରା। ହାଏ। ତ ଫାଇନାଲି ମୁଇଁ ଗାଡ଼ି ଲଗେ ପହଞ୍ଚି ଗଲି। ଆର୍ ଇଲଗେ ଦେଖା ଖତ୍ ବସ୍ତା ମାନେ ଅଛେ, ଇଟା ଗୋଟେ ଉଠାଇ ନେବି ଏବେ। ତଲେ ଅଛେ ଦୁଇଟା, ଉପରେ ଅଛେ ଦୁଇଟା। ଇଟା ତ ସରଲା ବେ, ହାଇ ପାଟଟା ଦେଉଛେ। ଆର୍ ଇଟା ଦେବାର ଅଛେ। ତ ଭିଡ଼ିଓ ରହତା, ଇଟା ଟିକେ ମୁଇଁ ବୋଇ ନେବି ତା। ପରେ ଆର୍ ଦେଖାଇବି ନେକ୍ସଟ ଭିଡ଼ିଓ। ଚାଲୋ। ତ ତାର୍ ପଛେ ଗୋଟେ ବସ୍ତାକେ ମୁଇଁ ବୋଇ ଆନଲି, ଆର୍ ଇଲଗେ ରଖିଦେଲି। ଆର୍ ଇ ମାମା ମାନେ ତାର୍ ଡୋରି ଇଟା ଆଇଲାନି। ଆର୍ ଇ ବାଟେ ଆମର୍ ଭାଇ ଆର୍ ଆମର୍ କାକା ଠିଆ ଉଠଲେ ଅଛି, ଦେଖବେ। ଆର୍ ଟିକେ ପାନି ଟିକେ ପିଇଦେବା, ଶୋଷ ଲାଗଲା। ତ ମୁଇଁ ପିଇଲା ପରେ ଆମର ସାନ ବାବା ମିଶା ପିଇଲା। ଦେଖା, ପାନି ପିଇଛେ। ସେ ପାନି ପିଇଲାନି, ଆର୍ ଇ ବାଟେ ଆମର୍ ବାବା ଆର୍ ଆମର୍ ଅଜା ସାର୍ ଦେଲେନି। ତ ଗାଇସ୍, ଏବେ ଆମର୍ ହାଇ ବାଡ଼ିକେ ଦେବାଟା ସରାଇଲୁ ଦେ ଲାଷ୍ଟ। ଏବେ ଦେଖା ଆମର୍ ଖତ୍ ମିଶା ସରିଗଲା ମୋରଟା। ଏବେ ଆମର୍ ଲୋକମାନେ ଗଲେ, ଖତ୍ ସରିଗଲା, ଗୋଟେ ପଟେ ଅଛେ ଆର୍ ଗୋଟେ ମୁଣ୍ଡା ଅଛେ ତା ଯେ ଏଇଟା ନାଇଁ ଦେଉତା। ଏବେ ସବୁ ଘରେ ଯିବୁ ଖାଇବାକେ, ଗାଧା ପିଧା ହେଇକରି ଖାଇବୁ। ତ ଆମର୍ ଏତ୍କି ରହେଲା ଆମର୍ ମକା ବାଡ଼ି ନେ, ବେଶୀ ଦିନ ପରେ ଆସି ଆଜି ସାର୍ ଦେଲୁ, ଭଲ୍ ଲାଗଲା। ବାଇ ଛାଡ଼ି ଗଲା ହେଟା ମିଶା। ପସ୍ନା ଝାଲ, କାଲିଆ ପସ୍ନା ନିକରଲାନି ଦେଖା। ଖରା ଦେଖା କେନ୍ତା, ଟାଣ ଖରା। ତ ଏବେ ଘରେ ଯିବୁ ଆରେ ଖାଇକିନା ରେଷ୍ଟ କରବୁ। ତ ଗାଇସ୍, ଏତ୍କି ରହେଲା ଆମର୍ ମକା ବାଡ଼ିର ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ। ଆମର୍ ଅଜା ଟିକେ ଧରି ଆଇଲା, ଦେଖ, ସାର ଟିକେ ବଳକାଟାକୁ ଏଟା ଧରିକିନା ଏବେ ଘରେ ଯିବୁ। କେନ୍ତା ଲାଗଲା ନା ଆଜି ଖତ୍ ଦେଲୁ ଜନ୍ଦ୍ରା ବାଡ଼ି ନେ? କାନ୍ ଫାଟିଗଲା। କାଲିଆ ପସ୍ନା ନିକରଲା ବଲ୍। ଜନ୍ଦ୍ରା ଡେଙ୍ଗ୍, ଆରେ ଏଇବାଟ ଖରା। गाड़ी आइले हम जाएंगे घर, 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 घर। ଇଏ ମେଞ୍ଚା ବାହାରୁଛି ଜନ୍ଦ୍ରା ଗଛ, ଏଡ଼େ ବଡ଼ ହେଇଛି। ତାର୍ ପଛେ ଟିକେ ଆମର୍ ବାଚଲା ଖତ୍କେ ଦେଇଦେଲୁ ଆର୍ ଗାଡ଼ି ବାହାର କରଲୁ। ଗାଡ଼ି ନେ ଆମେ ବସିଦେଲୁ, ଦେଖବାଚିସ୍। ଏବେ ଆମେ ଘରେ ଯିବୁ, ଗାଧା ପିଧା କରି ରେଷ୍ଟ କରିବୁ। ତ ଚାଲ, ବାଏ, ଭିଡ଼ିଓ।